ମା ଧଇ। ଏ ମୁଇଁ କଥାଟେ ପଚାରେ ଦେବ ବୁଝାଇ ଗୋ। ଏ ମୁଇଁ କଥାଟେ ପଚାରେ ଦେବ ବୁଝାଇ ଗୋ। ନୀଳମଣି ନୀଳ ମା ଧଇ ଗୋ, କଳା କାଣୁ ନୀଳ ମା ଧଇ। ଦେଖୁଛୁ କାଁ, ଗଲା ସଇଲା ବେଲକେ କେନ୍ତା ହେସି? ଯେ ବାବୁ ଗୋ, ଇ କଥାବାର୍ତ୍ତା ମତେ ବୁଝେଇ ସୁଝେଇକିରି କହେବ ବଏଲେ, ତୁମେ କୃଷ୍ଣଚନ୍ଦ୍ର ଭଗବାନ ବଲମି, ରାଧାକେ ବୁଝେଇ ସୁଝେଇକିରି କହେମି ମୋର୍ ସୁନା। ତାହେଲେ ଏଇ କଥା କହିଦେଲେ ତୁମେ ରାଧାରପୁରକେ ଯିବ? ଯିମି। ବାବୁ, ଦୁତିର କଥା ଶୁନ। ତୁମେ ତ ମାଇ ବୋଲଛ, ହେଲେ ତୁମର ମାଇକେ ତୁମେ କାହା ଲାଗି ଭଲ ପାଉଛ? ଇଟା ଦୁନିଆର ନୀତି ନିୟମ କାଁ? ଲୋକ୍ କାଣା ବଲବେ ତୁମକୁ? ଦୁତି, ଯଦି ଇ କଥା କହିଦେଲେ ତୁମେ ରାଧାରପୁରକେ ଯିବ? କହିଦେଲେ ଯିମି। ଆଗୋ ଏତେ ବ୍ରହ୍ମକଳ୍ପ ସତ୍ୟ ଯୁଗ କଥା, ଆଗୋ ବୁଝାଇ କହୁଛି ଶୁଣ ଦୁତିକା। ଆଗୋ ଏତେ ବ୍ରହ୍ମକଳ୍ପ ସତ୍ୟ ଯୁଗର କଥା, ଆଗୋ ବୁଝାଇ କହୁଛି ଶୁଣ ଦୁତିକା। ହଏ, ହଏ। ଆଗୋ ରାଧା ଜନ୍ମିଥିଲେ ରାଇ ନାମରେ, ମୁଁ ଜନ୍ମିଥିଲି ଦାମୋଦର ରୂପରେ ଯେ, ଆଗୋ ଆମ୍ଭେ ପତି ପତ୍ନୀ ଜାଣ। ଏ ମା ଗୋ। ଆଗୋ ଯୁଗର ଶେଷରେ ରାଇ କହୁଛନ୍ତି। କାଁ ବୋଲି? ଆଗୋ ଯୁଗର ଶେଷରେ ଗୋ ଦୁତି ରାଇ କହୁଛନ୍ତି। ହଁ, ହଁ। ଦାମୋଦର ବଂଶୀଧର ପ୍ରଭୁ ମତେ କି ବାଛନ୍ଦ କଲ। ଦାମୋଦର ବଂଶୀଧର ପ୍ରଭୁ ମତେ କି ବାଛନ୍ଦ କଲ। ଦୁତି ଗୋ, ରାଇ ବୋଇଲେ, ପ୍ରଭୁ, ଆଦ୍ୟ ବ୍ରହ୍ମକଳ୍ପ ସତ୍ୟ ଯୁଗରେ ରାଧାଙ୍କର ନାମ ଥିଲା ରାଇ। ରାଇ। କୃଷ୍ଣଙ୍କର ନାମ ଥିଲା ଇଏ ଦାମୋଦର। ଦାମୋଦର। ସେହି ଯୁଗରେ ଆମେ ପତି ପତ୍ନୀ ରୂପେ ଜନ୍ମ ହେଇଥିନୁ। ହଁ, ହଁ। ରାଇ ବୋଇଲେ, ମତେ ଗୁଟେ କଥାଟେ ଲୁକେଇଛ ବୋଇଲେ। ଏ ମା, କାଁ କଥା? ମାଝି ମନୁଷ ଭିତରେ କେନ୍ କଥା ଲୁକା ଲୁକି ହେସନ୍? କେବେ କେବେ ନାଇଁ। ଆଗୋ ଆଶ୍ଚର୍ଯ୍ୟ ହୋଇଣ ଆମ୍ଭେ କହିନୁ, ଆଗୋ କେଉଁ କଥା ତୁମକୁ ଗୋ ଛନ୍ଦ କନୁ? ସତ୍ କଥା। ଆଗୋ ରାଇ କହିଲେ ହେ ଚୁରା ପିରତି। ଏ ମା। ଆଗୋ ରାଇ କହିଲେ ହେ ଚୁରା ପିରତି। ହଏ ଗୋ। କେଉଁ ପ୍ରକାର ନ କହିଲ ଶ୍ରୀପତି ଯେ ମୁଁ କହିଲି ଶୁଣ ସଖୀ। ଆହା। ଆଗୋ ସ୍ୱାମୀ ସ୍ତ୍ରୀ ମାନର ଗୋ ଚୁରା ପ୍ରୀତି ନୁହେଁ। ନୁହେଁ, ନୁହେଁ। ଆଗୋ ସ୍ୱାମୀ ସ୍ତ୍ରୀ ମାନର କେଭେ ଚୁରା ପ୍ରୀତି ନୁହେଁ। ହଏ, ହଏ। ଦୁତିକା ଗୋ ମୋର ପୁଟକି ଗୋ ଥାଏ ଅନ୍ୟମାନେ ଚୁରା ପ୍ରୀତି। ସଜନୀ ଗୋ ଦୁତିକା ଗୋ ଥାଏ ଅନ୍ୟମାନେ ଚୁରା ପ୍ରୀତି। ହଏ କି ସଜନୀ? ହଏ କି କଳା କାନୁ ବାପ ଧନ? ରାଇ ବୋଇଲେ, ପ୍ରଭୁ, ହଁ। ଆମର ଭିତରେ ତମେ ଗୁଟେ କଥାଟେ ଲୁକେଇଛ ବୋଇଲେ। ଆହା। ମୁଇଁ କାଁ କଥା ଲୁକେଇଛେଁ କାଁ ବୋଲିକି ଆଶ୍ଚର୍ଯ୍ୟ ହେଇଗନି। ନାଇଁ ହେବ କାଁ ଗୋ? ଆଏଁ? ହଁ, ହଁ। ପ୍ରଭୁ, ହଁ। ମତେ ଚୁରା ପ୍ରୀତି କଥା କେଭେ ନି କହେଲ ବୋଇଲେ। ଏ ମା, ଚୁରା ପ୍ରୀତି କାଁ କଥା ଦରକାର ପଡ଼ିଛେ ତାକେ? ମୁଇଁ ବୋଇନି, ହଁ। ସ୍ୱାମୀ ସ୍ତ୍ରୀ ମାନ୍ୟରେ କେଭେ ଚୁରା ପ୍ରୀତି ନି ହୁଏ। କେବେ କେବେ ନାଇଁ ହୁଏ। ସ୍ୱାମୀ ସ୍ତ୍ରୀ ମାନ୍ୟରେ ଖୁଲମ ଖୁଲା ପ୍ରୀତି। ସତ୍ କଥା। ହେଲେ ଚୁରା ପ୍ରୀତି କାହାକେ କୁହାଯାଏସି? କାହାକେ? ଅବାଗିଆ ମାନ୍ୟ ହେଲେ ଚୁରା ପ୍ରୀତି ହେସି। ଓହୋ, ଅବାଗିଆ ବୋଇଲେ? ଦୁତି ଗୋ, ସେଥିର୍ ଲାଗି ସେ ଅବାଗିଆ ମାନ୍ୟ ଲାଗି ମୁଇଁ ହଁ। ଚୁରା ପ୍ରୀତି କବାର୍ ଲାଗି ବାଧ୍ୟ। ଓହୋ। ସେଥିର୍ ଲାଗି ଆମେ, ହଁ। ମୁଇଁ ରାଇକେ କହେନି। କାଁ ବୋଲି? ଆଗୋ ସୁବାହୁ ଦ୍ୱାପର ତୁ ହେବୁ ରାଧା, ଆଗୋ ମୁଁ କୃଷ୍ଣ ଆମ୍ଭେ ଗୋ ମାଇ ଭଣୟା। ହଁ, ହଁ। ଆଗୋ ସୁବାହୁ ଦ୍ୱାପର ତୁ ହେବୁ ରାଧା, ଆଗୋ ମୁଁ କୃଷ୍ଣ ଆମ୍ଭେ ଗୋ ମାଇ ଭଣୟା। ସତ୍ କଥା। ଚୁରା ପିରତି ହେବ ବଡ଼ ମଜା, ଆଗୋ ଏ ଗପେ ସିନା ଜାଣିବେ ମାଇ ଭଣଜା ଗୋ ଆମ୍ଭେ ପତି ପତ୍ନୀ ଜାଣ। ଆରେ ଗୋପର ଲୋକ୍ କାନୁ ଜାଣୁଛନ୍ ଯେ ରାଧା କୃଷ୍ଣ ମାଇ ଭଣଜା ବୋଲିକରି। ସତ୍ କଥା। ରାଧା କୃଷ୍ଣ ପତି ପତ୍ନୀ। ଓହୋ। ଆଗୋ ଏ ଗପେ ସିନା ଜାଣିଛନ୍ତି ମାଇ ଭଣଜା ଗୋ ଆମ୍ଭେ ପତି ପତ୍ନୀ ଜାଣ। ହଏ, ହଏ। ଆଗୋ ବିଧାତା ଲେଖନ କେ କରିବ ଆନ। ଆଗୋ ବିଧାତା ଲେଖନ କେ କରିବ ଆନ। ଆରେ ଲେଖେ ଅଧମ ବିପିନ ପ୍ରାଣ ଧନ ଗୋ, ରାଧା ଠାରେ ମୋର ମନ ଗୋ। ହଏ କି ସଜନୀ? ହଏ କି କଳାକାହ୍ନୁ। ତାହେଲେ ତୁମେ ଯେନ୍ତା ପଚରିଥିଲ ମୁଇଁ କହିଦେନି। ହଁ। ତାହେଲେ ମୋର୍ ମାଇକେ ଖାଇ ଆନି ଦେବ। ଆନିଦେମି। ହଁ, ହଁ। ସତେ କାଁ ଗୋ ବାବୁ? ହଏ ଗୋ ଦୂତୀ। ଯେ ଯିବାରଟା ଯିମି। ଆରେ ହାୟ ରେ, ହାୟ ରେ, ହାୟ ରେ ସଜନୀ ସତେ। ହେ ରାଧାର ପିରତି ଯାହା କଲା ରେ। ହାୟ ରେ, ହାୟ ରେ, ହାୟ ରେ ସଜନୀ ସତେ। ରାଧାର ପିରତି ଯାହା କଲା ରେ। ତାର ଲାଗି ସିନା ମୁଇଁ, ଆରେ ମୋର ଲାଗି ସିନା ରାଗି, ତାର ଲାଗି ସିନା ମୁଇଁ, ଆରେ ମୋର ଲାଗି ସିନା ରାଗି, ବିଧାତା ମତେ ମାରି ଦେଲା ରେ, ଦେଲା ରେ, ଦେଲା ରେ। ହଏ ଗୋ ରାଧାର ପିରତି ଯାହା କଲା ରେ, ହଏ ଗୋ ରାଧାର ପିରତି ହଁ ମାରି ଦେଲା ରେ। ସଜନୀ ଗୋ। ଆରେ ତ୍ରେତା ଯୁଗେ ମତେ ସତ୍ କରିଥିଲା, ଦ୍ୱାପର ଯୁଗେ ଜନମ ହେବ, ହେବ ନନ୍ଦର ବଲା। ସେ କଥାକେ ହେତେ କରି ଯମୁନା କୂଲକେ ଗଲି, ଟିକେ ଛନେ ଲାଗି ମାଇ ମତେ ଦେଖଲା ନାଇଁ। ତ୍ରେତା ଯୁଗେ ମତେ ସତ୍ କରିଥିଲା, ଦ୍ୱାପର ଯୁଗେ ଜନମ ହେବ, ହେବ ନନ୍ଦର ବଲା। ସେ କଥାକେ ହେତେ କରି ଯମୁନା କୂଲେ ତୀରି, ଟିକେ ଛନେ ଲାଗି ମାଇ ଗୋ ମତେ ଦେଖଲା ନାଇଁ। ତାର ଲାଗି ସିନା ମୁଇଁ, ଆର୍ ମୋର ଲାଗି ସିନା ରାଗି, ତାର ଲାଗି ସିନା ମୁଇଁ, ଆର୍ ମୋର ଲାଗି ସିନା ରାଗି, ବିଧାତା ମତେ ମାରି ଦେଲା ରେ, ଦେଲା ରେ। ହଏ ଗୋ ରାଧାର ପିରତି ଯାହା କଲା ରେ, ହଏ ଗୋ ରାଧାର ପିରତି ଯାହା କଲା ରେ, ହଏ ଗୋ ରାଧାର ପିରତି ହଁ ମାରି ଦେଲା ରେ। ସଜନୀ, ତାହେଲେ ତୁମେ ଯ, ମୋର୍ ମାଇକେ ଆନି ଦେବ। ଆନିଦେମି ତୁମର ମାଇକେ। ହଁ, ହଁ। ଯେ ଯିବାରଟା ଯିମି, କିଛି କଥା ନାଇଁ। କାଁ ହେଲା? ମୁଇଁ ଜାଣାବାର ତାଣା ଦେଇ ପାରବ? ଇ ଗୁଟେ କଥା ଯଦି କହିଥିତ ଗୋ ମୋର୍ ପୁଟକି, କେତେବେଲୁ ଆସି ସେ ତମେ ଫିରି ସାରତନ। ମୁଇଁ ଯେ ଦେବା କି ନାଇଁ ଦେବା, ଦେବା କି ନାଇଁ ଦେବା ବୋଲି ଅପସରି କିରି ନାଇଁ ମାଗବାର, ଦେଖ ତ ତମକୁ। କାଁ ହେଲା ଯେ? ଭାଲ୍ ଦେବେ କି ନାଇଁ ଦେବେ ବୋଲି କରି। ପିଲା ଇଥର ବୁଡ଼େଇ ଦେଇଛେ ସବୁ ବୋଲୁଥିଲ। ହଏ, ବୁଡ଼େଇ ହଜେଇ ଦେଲାନ କେତନି କେତେ ଦେଖୁଛୁ ଜିନିଷ ପତ୍ର ମାମୁ। ଜାନି ଜାନି ତୁଇ ଦରବଟେ ମାଗି ପାରବୁ, ମାଗବାର ଥିଲେ ବି ଟୁଣ ଘୁଚି ଯିବା, ଜାନିଛୁ? ଯେ ସଜନୀ, ହେନ୍ତା କିଛି ନି ଭାବ। ହଁ। ତୁମେ ଜାଣା ବଲବ ତାଣା ଦେବାର ଲାଗି ମୁଇଁ ରାଜି ଅଛେ। ତୁଇ ସବୁ ହେନ୍ତା ହେନ୍ତା କଲେ ବି ଜାଣା ବଲବ ତାଣା ଦେବୁ? ଜାଣା ବଲବ ତାଣା ଦେମି। ହେନ୍ତା ହେଲେ ଲେଖିକିରି ଦେମି। ଲେଖିକରି ଚିଠିଟେ ମତେ ଦିଅ। ଆଗା ବୁଲାର ଭାଇ। ଆ ଦେ ଧର, ଇଟା ଜାଣା ଜାଣା ଲେଖା ହେଇଛେ, ତାଣା ତାଣା ଦେବ। ଏଡ଼େ କିଟେ ଚିଠି? ଏଡ଼େ କିଟେ ରାଧା କେନ୍ତା କରି ନାଇଁ ବୋଇଲୁ, ତୁଇ ଅଛୁ ଚଟିଆ ଆର୍ କିଟେ। ଚଟିଆ ଯେ, କାଣା ବୋଇଲ? ତୁଇ ଅଛୁ ଚଟିଆ ଆର୍ କିଟେ, ଏଡ଼େ କିଟେ ରାଧା କେନ୍ତା କରି ନାଇଁ ବୋଇଲୁ, ଏଡ଼େ କିଟେ। ଚଟିଆ ବସନ୍, ଆଁଖ୍ କାନ୍ ଅନ୍ଧାର ହେଇଯିବା ନି ବାପା ଗୋ ବୋଲବ। ହଏ, ମତେ ତ ଫୁଟକଲ ଛତି ବୋଲୁଛେ, ମୋର୍ ନା କାଣା। ଯେ ଦୂତୀ, ତାହେଲେ ମୁଇଁ ତମର ଚିଠି ଧରିକିରି ଯାଉଛେ ମୁଇଁ ମଥୁରା ବଜାରକେ, ହଁ। ଆର୍ ତୁମେ ଯ ମୋର୍ ମାଇଁ ଘରକେ ଆନିଦେବ। ଠିକ୍ ଅଛେ, ଯେ କେନ ଥିବ? କେନ ଥିମା ପିଲା? ମୁଇଁ ଅମରି ତଲେ ଥିମି, ଯିବୁ। କାଁ ଅମରି କାଟବୁ? ଅମରି କାଟମି ବୋଲଛୁ, ହେନେ ଡୁଡ଼ା ଛେଦାମି। ମା ଗୋ, ତୁଇ ଜୁହ୍ନା ଆଏସା ପେଟିଆ ଗୋ। ଆଏସା ନାଇଁ ହେଲେ ନି ଚଲାମି। ଯେ ଦୂତୀ ଗୋ, ତାହେଲେ ମୁଇଁ କେନେ ଥିମି ଜାନିଛ? କେନେ? ଏ ତୁମେ ନାଇଁ କଲେ ନାଇଁ ଚଲେ। ହଏ ଗୋ, ମୁଇଁ ତ ଯାଉଅଛେ କଲେ କଲେ। ତୁମେ ନାଇଁ କଲେ ନାଇଁ ଚଲେ ଗୋ ଦୂତିକା। ମୁଇଁ ତ ବସିଥିମି ଯମୁନା କୂଲେ। କେନ୍ କୂଲକେ ଢୁଣେଇ ହେଇଯିମି? ହେ ଯମୁନା କୂଲେ ଯଦି ମତେ ଭେଟ୍ ନି ପାଏବ, ହଁ। ମୁଇଁ ତ ବସିଥିମି କଦମ ତଲେ। କଦମ ତଲେ? ଆର୍ ଆରମା ଯଦି କଦମ ତଲେ ନି ଭେଟବ, ହେ କଦମ ଗଛ ଟିପିକେ ନି ହାକବ। ହେ ଟିପିରେ ଯାଇକି ତୁମ ପରି ବଇଥିସି। ହେ ଟିପିକେ ତାକବୁ, ଟିପିକେ। କାଇଛେ ଟିପିରେ ଅଛେ? କାଇଛେ ଗୋ? ଆଗୋ, କଦମ ଗଛକେ ଦେଖବ। ଓହୋ। ତୁମେ ନାଇଁ କର ନାଇଁ ଚଲେ। ମୁଇଁ ତ ଯାଉଅଛେଁ ଗଲେ ଗଲେ। ତୁମେ ନାଇଁ କର ନାଇଁ ଚଲେ ଗୋ ଦୂତିକା। ମୁଇଁ ତ ବସିଥିମି ଯମୁନାର କୂଲେ, ମୁଇଁ ତ ବସିଥିମି କଦମ ତଲେ ଗୋ ଦୂତୀ, ମୁଇଁ ତ ବସିଥିମି ଯମୁନାର କୂଲେ, ମୁଇଁ ତ ବସିଥିମି କଦମ ତଲେ ଗୋ ରାନୀ, ମୁଇଁ ତ ବସିଥିମି ଯମୁନାର କୂଲେ। ତତେ ହେତିର୍ ମୁଇଁ କହୁଛେଁ, ଆର୍ ଦିହିକେ ଜାନି ଟାନି ଟାନି ବାରଙ୍ଗ ତରକାରୀ। ଆର୍ ପିନ୍ଧେଇଛ ଏ ମକର ନାଇଁ ଦିଶୁଛେ ରେଡ଼ି। ଆର୍ ଦିହିକେ ଜାନି ଟାନି ଟାନି ବାରଙ୍ଗ ତରକାରୀ। ଆର୍ ପିନ୍ଧେଇଛ ଗଲା ଦୂତୀ ନାଇଁ ଦିଶୁଛେ ରେଡ଼ି। ଆର୍ କେଭେ ନାଇଁ ଗଲା ତୁମେ ଲଙ୍ଗର ଝପର ମୁକର, ମୁକର, ମୁକର ମୋର ବୋଲା। ଆର୍ କେଭେ ନାଇଁ ଗଲା ତୁମେ ଲଙ୍ଗର ଝପର ମୁକର, ମୁକର, ମୁକର ମୋର ବୋଲା। ଏ ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? କହିଲେ ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ଦେଖୁଛୁ କା? ଏ ମକର, ତାକର କଥା ନାଇଁ ଧରବ ଭାଇ। କେଡ଼େ ଉତ୍ପାତେ ମରି ଯାଉଛନ୍ ନା ହେଲେ, ଦେଖୁଛ କି ନି? ଇମାନେ ଘରେ ବି ଯେନ୍ତା, ଭଟେ ବି ହେନ୍ତା, ଜାନଛ ତ? କାଁଥି ଲାଗି ହେନ୍ତା ହଉଛନ୍ ଯେ। ହଁ। ଆମର୍ ଘର୍ ଯେନ୍ତା, ତମର୍ ଘର୍ ହେଟା ବୋଲି ଭାବୁଛନ୍। ମୋର୍ ମାଇଝି ଯେନ୍ତା, ଇ ମାଇଝି ହେଟା ବୋଲି ତମକୁ ହେନ୍ତା ଆଖିରେ ଦେଖସନ୍, କାହାକେ ପର ଦୃଷ୍ଟିରେ ନାଇଁ ଦେଖନ୍। ଯେ ଯାହା ହେଲାନ ହେଲାନ, ମତେ ଆର୍ ଗୁପା ଗୁଲା ନାଇଁ କହନ ଭାଇ, ଆର୍ କାଁ ହେଲା ଆଇଛ ଯେ ମତେ ଖୁଲା ଖୁଲି କରି କହିଦିଅ ଲୋ। ଏ ନାଇଁ ଖିଜବା ବେଲେ କହେମି। କାକା। ସତ ନାଇଁ ଖିଜ ତ, ଏ। ହଁ ଲୋ, କହ। ଆର୍ ଦୂତୀ କାଁ ବଇଲେ ଶୁଣ ଲୋ ସଇ। ଆର୍ ଗୁପତ କଥା କହିବି ମୁଇଁ ଲୋ, କହିବି ମୁଇଁ। ଏ ମତେ ପେସିଛନ୍ତି ନନ୍ଦ ନନ୍ଦନ। କାହ୍ନୁ। ହାୟ ଲୋ, ମତେ ପେସିଛନ୍ତି ନନ୍ଦ ନନ୍ଦନ। ହଁ। ଆର୍ ତୁମ ଠାରେ ତାକର ବଲିଛି ମନ, ସେ ତ ପୁରୁଷ ଭ୍ରମର। ଆରେ, ଭାଇ, କାଏ ବଡ଼ା ଉତ୍ପାତ ମରି ଯାଉଛେ। ମୋର ବି ଏକବାର। ବୁଝିଲ କି ନି? ନାଇଁ ବୁଝନ, ଏନ୍ତା କଥାବାର୍ତ୍ତା ମାନେ। ଆଗ ଏନ୍ତା ଭଲ୍ ଲାଗୁଛି? ଇତାକୁ ଇଶାରାରେ କହେଲେ ନାଇଁ ବୁଝନ୍, ଡାଇରେକ୍ଟ କହେଲେ ବୁଝବେ। ହଁ। ଆଜି ଶ୍ରୀହରିର ସଙ୍ଗେ ବିହାରିବୁ ରଙ୍ଗେ ମକର ଲୋ ମକର। ପୁରୁଷ ମାନେ ଖାଇ ଖାଇ। ଆଜି ଶ୍ରୀହରିର ସଙ୍ଗେ ବିହାରିବୁ ରଙ୍ଗେ ମକର ଲୋ ମକର। ପୂର୍ବ ଭାଗ୍ୟ ଅଟେ ଥିଲା ତୋର ଲୋ ମକର। ଏ ମା ରାଧିକା ଭଇଲେ ବାଇକି ଗଲୁ। ଆରେ ପାପ ଚରିତ୍ର କାହୁଁ ଶିଖିଲୁ, କାହୁଁ ଶିଖିଲୁ, କାହୁଁ ଶିଖିଲୁ? ଆର୍ ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା। ଆର୍ ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା। ଆର୍ ତାଙ୍କ ନାମେ କହୁନ ପହିଲ ଯାରେ ନ କହୁ ଆଉ ଏ ବାଣୀ। କେ ମୋର୍ ହୃଦୟ କମ୍ପନ କରୁଅଛି ଜାଣ ସଜନୀ ରେ ସଜନୀ। ମୋର ମନ୍ଦିର ଯାଇ କ୍ଷଣି ଲୋ କର। ହେଲେ ବି ଅଟେ ନାଇଁ, ଦାନା ଥରା ନାଇଁ ଦିଏ। ଯାହା ବି କମାବୁ ଭୁର୍ ଭୁର୍, ଭୁର୍ ଭୁର୍ ଉଡ଼ି ଯିବା, କେନ୍ତାରେ ନାଇଁ ରହେବାର୍ ବୋଲୁଥିବୁ। ଆର୍ ଭଞ୍ଜା ଭତରା ଶାନ୍ତି ଅଛନ୍, ଗହ ଗହ ଅଛନ୍, ମହ ମହ ଅଛନ୍, ନି ହେଲା ଦରବ୍ ଜୁଟସି, ଆକାଶ ଉତରା ଛିଡ଼ସି, ଆର୍ ହେନ ଟାହାନେ ଥୁଇଦେଲେ ଟପ୍, ହେନ ଟାହାନେ ଥୁଇଦେଲେ ଟପ୍, ହେନ ଟାହାନେ ଥୁଇଦେଲେ ଟପ୍। ଆଗ ଯିବେ କାଁ ସେ ବେଟି ଆନ୍ ଘାଁ? କାଣା ଆନୁଛୁ ଇଟା? ଏ ଦେଖ ଗୋ, ମୋର୍ ମକରକେ ଦେଖ, କୁହିକିରି ପଲଉଛେ। ଇଟା ମୋର୍ ମକର। କାଣା ସେ ଇଟା? ଇଟା ତ ଦେଖୁଛୁ, ସେ ଭୁଲା ଘର ଗୁର୍ ମଠିଆକେ ନଉଛୁ ତୁଇ। ତତେ ମଠିଆ ଚୁର୍ ବଲବେ, କାଣାକେ ଦେଖିକିରି ନେଲୁ? ତାର୍ କଲର। ଇ ଶାଢ଼ୀ କଲରକେ? ହଁ। ତୁଇ କଲରକେ ଦେଖବୁ କି ଛୁତନାକେ ଦେଖବୁ? ମୁଇଁ ଆର୍ ଛୁତନାକେ କେତେବେଲେ ଦେଖନା ହେ ରେ? ଛି, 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 ଛି। ମାଇକିନା। ଥୁଇ ଦେବୁ ଯା। ଏ, ଚାଲ ଯିମା, ଚାଲ। କାହିଁ ଯିମା ଲୋ? ତୁମେ ଯଦି ନାଇଁ ଯିବ ନାଇଁ, ମରିଯିମି ବଲଥା। ମରିଗଲେ ମରି ଯାଉନ୍ ପଛେ, ଆମେ ନାଇଁ ଯାଉଁ। ଉଚକି ହେଇଦେମି ବଲଥା। ଉଚକି ହେଇଦେଲେ ଲୋ ବହୁତ ରି ଜିଭ ହାତେ ବାହାରି ପଡ଼ସି। ବିଷ ମହରା ଖାଇମି ଆର୍ ରାଧା ଲାଗି ମରମି ବଲଥା। ବିଷ ମହରା ଖାଇଲେ ଟୁଣାଡୁ ମୁଡ଼ା ମୁଡ଼ା ଧୁବଲା ଧୁବଲା ଫେପଲ ବାହାରସି। ହେ, ଗାଡ଼ି ଥି ଝପେଇ ହେଇକିରି ମରମି ବଲଥା। ଗାଡ଼ି ଥି ଝପେଇ ହେଲେ ଯଦି ପିସି ଦେଲା ବୋଲେ ଦୁଇ ଚାର ହାତ ଲମି ପଡ଼ସନ୍। ଯେନ୍ତା ସେନ୍ତା କରି ହେଲେ ମରମି ବଲଥା। ମରି ଯାଉନ, ଆମର ଚାନା ଯାଉଛ ଖାଇ ଖାଇ। ଆଦେ ହେନ୍ତା ହେଲେ ଧର। କାଣା ଇଟା? ଇଟା ବାବୁ ଦେଇଛେ। କାଣା ଦେଇଛ? ଇଟା ଚିଠି ହଏ। କେନ୍ ବାବୁ ଦେଇଛ? ହେ ବରଗଡ଼ର ଥାନା ବାବୁ। କେନ୍ ଥାନା ବାବୁ ଦେଇଛନ୍? ଆଗ କେନ୍ ବାବୁ ବଲମି? ଏ ମାଗୋ। ହେ ଗୋପାପୁରର ବାବୁ ଦେଇଛନ୍। ହେନ୍ତା କେଁ? ଇଟା ପର୍ସନାଲ ମ୍ୟାଟର, କାହାକେ ଦେଖାବ ନେ, ଏକଲା ପଢ଼ବ। ସେ କାଣା ଲେଖା ହେଇଛେ ନାଇଁ ଜାନଲି ଯେ। କେ ଜାନେ କାଣା ଯେ? ଶ୍ରୀକୃଷ୍ଣ ପତି ବୈକୁଣ୍ଠରେ ପତି ଧର୍ମ ଦେବତା। ଆରେ ଯାହାର ଯୋଗ ଯେନ୍ଠାନେ ଥିବ ରେ ରଖବ କର୍ମ ଆଦରି। ଆଚ୍ଛା। ଆର୍ ପତି ସେବାରୁ ସେବା ନାଇଁ ନ ମା ଲେଖେ ବିପିନ ବିଚାରୀ। ଆରେ ତୁ ଅନ୍ୟଥା ହେଲେ ଦୁତିକାର ନାରୀ ଜନ୍ମ ବୃଥା ହୋଇ। ଆଚ୍ଛା। ଆରେ ତୁ ଅନ୍ୟଥା ହେଲେ ଦୁତିକାର ନାରୀ ଜନ୍ମ ବୃଥା ହୋଇ। ଆର୍ ପର ପିରତି କେଡ଼େ ଗନିତି ଲମ୍ପଟି ଦୂତୀ ଲୋ ତୁହି ଜାଣିବୁ କାହିଁ। ଖାଇ ଖାଇ। ଆର୍ ପର ପିରତି କେଡ଼େ ଗନିତି ଖାଇ ଖାଇ ଦୂତୀ ଲୋ ତୁହି ଜାଣିବୁ କାହିଁ। ନାଇଁ କରେ ଖାଇ ଖାଇ। ବଡ଼ା ଉତ୍ପାତ ମରି ଯାଉଛନ୍। ନାଇଁ ଜାନେ। ଫିରି ଯିବ କି ନାଇଁ? ଫିର, ଫିରି ଯିବ କି ନାଇଁ? ନାଇଁ ଯ, ନାଇଁ ଯ। ଖାଇ ଖାଇ, ଯ, ମର, ମର, ମର। ମର, ଖାଇ ଖାଇ। ଚଟି ଚିପିକରି ମାରିଦେବେ ନାଇଁ ଜାନ। ଖାଇ ଖାଇ। ଚାଲ୍ ପଲାମା, ଚାଲ୍। ଚାଲ୍ ପଲାମା, ଏନ୍ତା ମାଝି ମୁନୁଷ ଆମକୁ ଦରକାର ନାଇଁ, ଯେ ଘରେ ଖୋଜେ, ଖାଇ ଖାଇ। କାଲ୍ ମୁଇଁ ହାତ ତ ଦେଖଲୁ କାଁ କାଁ ବଏଲା ଯେ। ଏ ତୁଇ ଲମ୍ପଟିଟା, ବିଟପିଟା, ଆର୍ କାଁଟା ବଏଲା ସବୁ ସହିନି ଗୋ ତିନ୍ନାଥର ବୁଆ। ମତେ ବୋଲୁଛେ କି ତୁଇ ତୋର୍ ଘଇତାକେ ସେବା ନାଇଁ କରବାର୍ ବୋଲୁଛେ, ମୁଇଁ ତୁମର କାଣା ଉନା କନି ଗୋ? ମୋର୍ କିଛି ଉନା ନାଇଁ କରି ଯେ। ଖାଲି ସେଟା ଚିପା ଚୁପିଟା ଟିକେ ନାଇଁ ଦେଲୁ। ଚିପା ଚୁପି ବଏଲେ? ନାଇଁ ବୁଝି ପାରଲୁ? ମୁଇଁ କାଁ କାଁ ଯେ ଜାନତି? ବେଲବୁଡ଼ାକେ ଯେନ୍ ପିସି। କାଲ୍ ମୁହାଁ ପାଉଚ୍ ଲାଗି ମରି ଯାଉଛେ। ହଁ। ଆର୍ ଇ ବହୁ ଯେନ୍ ହେତେ ସତୀ ସାବିତ୍ରୀ ଦେଖେଇ ହଉଛେ, ତାର୍ ଘଇତାକେ ପରେ ଖାଲି ସେବା କରୁଛେ। ଆ, ଦେଖିଆ, ଆ, ଆ, ଆ। ମୋର ସତୀ ସାବିତ୍ରୀ ପାର୍ବତୀ, ମୋର ବୈଠା ଜାଲି, ମୋର ଡିବ୍ରି ଜାଲି, ମୋର ଲଲଠାନ ଜାଲି, ମୋର ସଲତା ଜାଲି। ଲାଇଟ୍ ଜାଲି କେନ୍ତା କରି ବସୁ? ସେବା କରୁଛେ ପରେ, ହେଲେ ସେବା କଲେ କାଁ କରବୁ? ତାର୍ ମୁନୁଷ ରହେଲା ପାଖେ, ଆର୍ ଇ ବହୁ ରହେଲା ପାଖେ। କାହାକେ ସେବା କରସୁ ଲୋ? ନାଇଁ, ନାଇଁ, କାହାକେ ସେବା କରସୁ କହ? କଇ, କଇ, ଆମ ନିନି ଦାଦାର ଫଟୋ ନାଇଁ ନା। ଏ, ତାକର୍ ନିନି ଦାଦାର ଫଟୁ ନାଇଁ ନେ। ତାକର୍ ନିନି ଦାଦାର ଖଟୁ ଥିବା। ଏ, ଖଟୁ କି ଫଟୁ? ଫଟୁକେ ପରା ସେବା କରଛେ। ହେଲା, ସେବା କଲେ କାଁ କରବୁ? ଛୁଆ ନାଇଁ କି ପିଲା ନାଇଁ, ଯାରଟାକେ ଦେଖିଲେ, "ଏଇ, ତୋର ଛୁଆ ଆଡ଼କିଟା ହେଲାନ କାଁ ରେ?" ଇତାକେ ବୋଲୁଥିବା, "ଏ, ତୋର ଛୁଆ ଆଡ଼କିଟା ହେଲାନ କାଁ ରେ?" ବୋଲୁଥିବା, ଆର୍ ପରର ଛୁଆକେ ଆବରି କିରି ଧରୁଥିବା। କିଏ ଆବରି କରି ଧଇଲା? ହେ, ତମ ନନୀ। ଏ, ଆମ ନନୀ ଦିନେ ଧରିଲେ କାହିଁ ଗଲା? ହେ ଦିନୁ ତମର ଛୁଆର ଚୁନ୍ନା ନାଇଁ ଛାଡ଼ବାର, ଉଠ ବସ, ଉଠ ବସ ହଉଛେ ଛୁଆ, ଦେଖ ତ। ଯେ ଆମ ନନୀ କାଁ କଲେ ଯେ? ତମ ନନୀ ଟଣେଇଟା। ଏ, ଖାଇ ଜାଣିଛି, ଆମ ନନୀ ପରେ ଟଣେଇଟା। ଏ ବା, ଟଣେଇଟା। ହଁ। ମାନେ ହେତୁ ଲାଗି ଡେଲି ଡେଲି ମମିକେ ସେ ବେଲବୁଡ଼ାକେ, ବେଲବୁଡ଼ାକେ ହଉଛେ। ଆର୍ କାଁ କରୁଛ? କାଁ କରୁଛେ? ହଁ। ଡେଲି ଡେଲି ଚୁଉଛେ। ଯେ ପାଖକେ ଆଉଛନ୍ କି ସୂତା ଲମଉଛନ୍? ସୂତା ସୁତି ଯଦି ଲମାତା ବେଲେ ମୋଟା ସୂତା ହାତି। ହଁ। ପାସ୍କେ ଆସିଲେ ଦେଇ ଯାଉଛେ। ତୁଇ କାଁ ଜାନଛୁ? ହେ ବହୁଟରେ ଖଟି ନାଇଁ ଯିବା, ଟଣେଇ କାମ ଶିଖିଲା ନ ଗୋ, ଆର୍ ଖଟି ଗଲେ କେନ୍ତା କରବା, ଇ ଗୁଟା ଗାଁକେ ଖାଇବା। କଥା କହୁଛୁ। ନାଇଁ ଗୋ ମାମୁଁ। ହରେ ବହୁଟୁରି, ନିଜକେ ଦେଖ, ନିଜେ ଭଲ୍ ଅଛୁ, ସଂସାର ଭଲ୍ ଅଛି। ଆର୍ ସଂସାରକେ ଦେଖିକିରି ଚଲଲୁ। ପଟେ ପଟେ ରେଟେ ରେଟେ, ପଟେ ପଟେ ରେଟେ ରେଟେ, ଭୁକେ ମରବୁ, ଉଦା କପଡ଼ା ପେଟେ ଦେଇକିରି ଶୋଇବୁ। 100ଟା ଘଇତା କଲେ ବି ଅସତି ନାଇଁ, ଜାନିଛୁ? ହଁ, ଶୁଣ ବା, ମା ପର ମା ଯିବୁ ଯେ ଆବି ରଖିଆ, କଙ୍କଡ଼ା କୁଲିଆ, ପରଦୁଷ୍ଟିଆ, ଅନମୁନସିଆ। ତମେ ଯଦି ଅଛ ଆର୍ ଏନ୍ତା ବୋଲୁଛ, ତମେ ନାଇଁ ଥିଲା ବେଲେ ଆର୍ କାଣା ନାଇଁ କାଣା ନାଇଁ କରୁଛୁ ବେ? ନାଇଁ ଥିଲା ବେଲକେ? ହଁ। ୱାନ୍, ଟୁ, ଥ୍ରୀ, ମୋର୍ ଘଇତାର୍ ଧର୍ମ ଅଲ୍ ଇଣ୍ଡିଆ ଫ୍ରି। ଠିକ୍ କହୁଛେ, ମାଝି ଗୁଟେ ହେଇଥିବୁ, ନିଜର ମୁନଷ ଗୁଟେକେ ଆତେ ନାଇଁ ରଖି ପାରୁଥିବୁ। ମାଝି ଜନମ ଭାଇକିରି ଲାଭ କାଣା, ଲାଭ କାଣା? ଜାତି କାରେ ମରି ନେ। ହେ ଖୁଦୁରୁକୁନି ଯେନ୍ କରୁଛନ୍, ହେ ତାକୁ ନିନ୍ଦା ହେଇଯିବା, ନାହେଲେ ମରି ଯାତି। ତୁଇ ବଡ଼ ଦେଉଲେ ପାନ୍ ଦେବୁ, ଆର୍ କିଏ ଦେତା? ମୋର ସତୀ ସାବିତ୍ରୀର କଥା ଶୁନଲୁ? ଆଲୋ ବିରତିକେ ନିନ୍ଦା କରୁଛୁ କେନ୍ତା? କେନ୍ତା ଆମେ ଛାଡ଼ବୁ? ଇ ବହୁଟୁରିକେ ହେତି ଲାଗି ଛୁଆ ପିଲା ନାଇଁ ହେବାର ଗୋ। ନାହେଲେ ଦେଖୁନ୍, ଦେଖୁନ୍, ଗୁଟେ ବର୍ଷ ଖଟିଥିନୁ, ମତେ ଦୁଇଟା ହେଲେନ, ଇ ବହୁକେ ନାଇଁ ହେତେ ଛୁଆ ପିଲା। 3 ନମ୍ବର ହେଇକିରି 3 ନମ୍ବର ଲୁଣି କରି ଚାପେ। କଥା ନାଇଁ କହେବୁ, ଟଣେଇ ଲାଗି ଯାଏସନ୍, ଜାନିଛୁ କି ନି? ତାକ ନନୀ ଟଣେଇଟା। ଆଲୋ ବିରତିକେ ନିନ୍ଦା କରୁଛୁ କେନ୍ତା? ଏ ମୋର ବିରତିକେ ନିନ୍ଦା କରୁଛୁ କେନ୍ତା ଲୋ? କାନ ଠାରି ଶୁଣ ରାଧିକା ମା, ମନ ଦେଇ ଶୁଣ ରାଧିକା। ଏ ମୋର ବିରତିକେ ନିନ୍ଦା କରୁଛ କେନ୍ତା? ଏ ମୋର ବିରତିକେ ନିନ୍ଦା କରୁଛ କେନ୍ତା ଲୋ? କାନ ଠାରି ଶୁଣ ରାଧିକା ମା, ମନ ଦେଇ ଶୁଣ ରାଧିକା। ଇ ସଂସାରେ ଘର ଦୁଆର କରିକିରି ଅଚିନ୍ତା ରହେବା ଲୁକ୍ କେନ୍ତା କେନ୍ତା, ଲୁକ୍ କେନ୍ତା କେନ୍ତା କାମ କରୁଛନ୍। ଆର୍ ଇ ବହୁକେ ନେଇ ରୁଚଉଛେ। ଆମର ମନ ନେଇ। ମନ ନେଇ। ହଁ। କିଏ କିଏ କେନ୍ତା କାମ କରିଛନ୍ ଜାନିଛ ତ? ହଁ। ଆଲୋ ବ୍ୟାସଦେବ ହଇଣ ଜ୍ଞାନୀ ଲୋ, ଭାଇ ବୋହୂ ରମ୍ବିଲେ ପୁଣି ମା, ଭାଇ ବୋହୂ ହୋଇଲେ ପୁଣି। ଏ ବ୍ୟାସଦେବ ହଇଣ ଜ୍ଞାନୀ ଲୋ, ଭାଇ ବୋହୂ ରମ୍ବିଲେ ପୁଣି ମା, ଭାଇ ବୋହୂ ହରିଲେ ପୁଣି। ପଣ୍ଡୁ ଧୃତରାଷ୍ଟ୍ର ହୋଇଲେ ପ୍ରକଟ, ହୋଇଲେ ପ୍ରକଟ, ହୋଇଲେ ପ୍ରକଟ। ଆର୍ ମହାଭାରତର ଅଟେ ବାରତା ଲୋ, କାନ ଠାରି ଶୁଣ ରାଧିକା ମା, ମନ ଦେଇ ଶୁଣ ରାଧିକା। ଏ ମୋର ପିରତିକେ ନିନ୍ଦା କରୁଛ କେନ୍ତା? ଏ ମୋର ପିରତିକେ ନିନ୍ଦା କରୁଛ କେନ୍ତା ଲୋ? କାନ ଠାରି ଶୁଣ ରାଧିକା ମା, ମନ ଦେଇ ଶୁଣ ରାଧିକା। ବ୍ୟାସଦେବ ଏଡ଼େ ବଡ଼ ଜ୍ଞାନୀ, ତାଙ୍କର ଭାଇ ବର ସାଙ୍ଗେ ରମଣ କଲେ ଚଲଲା, ଆର୍ ତୁମେ କାହେ ପିଲାନିକେ ଗଲେ ନାଇଁ ଚଲୁଛେ? ଏ ବ୍ୟାସଦେବ ଋଷି ପରକୁତିଆଟା ହେଇଥିବେ। ପରକୁତିଆଟା? ହଁ। ଯଦି ହେଟା ତମର ମନକେ ନେଇ, ଏଡ଼େ ବଡ଼ ସଂସାର ମଧ୍ୟରେ ପାଞ୍ଚ ପାଞ୍ଚଟା ପତି, ପାଞ୍ଚ ପାଞ୍ଚଟା ଘଇତା କରଛନ୍। ହେନ୍ତା ନାଇଁ ସେ। ହେଁ? ଦେଢ଼ସୁର ଭାଇ ବର ଛିଆଁ ଛୁଇଁ ନାଇଁ ଘନ୍। ହେଁ? ଆର୍ ସେ ବ୍ୟାସଦେବ ଋଷି କେନ୍ତା କରି ତାକର ଭାଇ ବର ସହିତ ରମଣ କଲେ ଲୋ, ହାଇ ଖାଇ। ହେ କଥା ତ ପଡ଼ିଛେ, କେନ୍ତା କରି ଚଲଲା? ବୋଲୁଛେଁ, ଯଦି ଇଟା ନାଇଁ ଚଲେ ବୋଲଛ, ପାଞ୍ଚ ପାଞ୍ଚଟା ପତି, ପାଞ୍ଚ ପାଞ୍ଚଟା ଘଏତା କରିଛନ୍, ହେଲେ ବି ସତୀରେ ଅଛନ୍, ଜାନିଛ? କିଏ ଯେ କହବା ତ କହବା, ତଣ୍ଟି ଚିପି ଧରି କରି ନାଇଁ ହେଲେ। ବହୁତ ରେ ଟିପିଲେ ଯେ ଠିଆ ହଉଛେ, ଆଗ ଦଦା ଝୁମରୁ ଛୁଆର ଛନେ ଲାଗି। କିଏ କିଏ ପାଞ୍ଚ ପାଞ୍ଚଟା ପତି କରିଛନ୍ ଜାନିଛ ତ, ଏଁ? କିଏ? ଆଲୋ ଗୋ ମାତା ଦ୍ରୌପଦୀ କୁନ୍ତୀ ଲୋ, ଜଣେ ଜଣେ ପାଞ୍ଚ ପତି ମା, ଜଣେ ଜଣେ ପାଞ୍ଚ ପତି। ଏ ଗୋ ମାତା ଦ୍ରୌପଦୀ କୁନ୍ତୀ ଲୋ, ଜଣେ ଜଣେ ପାଞ୍ଚ ପତି ମା, ଜଣେ ଜଣେ ପାଞ୍ଚ ପତି। ଏ ମୋର୍ ସତୀରେ ଗଣନା ଭାରତର କଥା। ଏ ମୋର୍ ସତୀରେ ଗଣନା ଭାରତର କଥା। ଆର୍ ମନେ ହେତୁଥିବ କୁନାର ଲେଖା। ଏ ତୁମେ ମନେ ଭାବୁଥିବ କୁନାର ଲେଖା। କାନ୍ ଡେରି ଶୁଣ ରାଧିକା ମା, ମନ ଦେଇ ଶୁଣ ରାଧିକା। ଏଇ, ଇଲାକେ ବାଉଲୁଛ? ହଁ। ଚାଲ ଦେଖବ କସି କାକେର ମିତାନ ଦିଛେ, ନୁନ୍ ମିର୍ଚା କିଛି ନାଇଁ ଲାଗେ। କିଚି, କିଚି, କିଚି ଖାଇଲା ଟକର ଖାଇବୁ। କୁଚି, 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 କୁଚି। ହଏ, ଟଣ୍ଟି ନାଇଁ ଅଛେ କୁଚି କୁଚି ଖାଇଲେ। ଆର୍ ଟିକେ ସମୟ ଦେବୁ ବୋଲଛେ। ଓହୋ, ଆର୍ କାଣା ପିଲାକେ ବାଉଲୁଛ? ଚାଲ। କେତେ କେତେ ଧନ, କେତେ କେତେ ସମ୍ପତ୍ତି, କେତେ କେତେ ଜମି, କେତେ କେତେ ବାଡ଼ି ଅଛେ ପିଲାର ଘରେ, କିଛି ଅସୁବିଧା ନାଇଁ। ପିଲାର ଘରକେ ଗଲ ବେଲେ ହଗୁଥିବ ଖାଉଥିବ, ହଗୁଥିବ ଖାଉଥିବ। ଲାଟ୍ରିନ୍ ବାଥରୁମ୍ ସୁବିଧା ଅଛେ ବୋଲୁଛେଁ। ତୁଇ କହିଦେ। ଘରୁ ଭତାକେ ବାହାର କରେଲେ ଯେ ରେ ମା। କାଁ କରମୁ ଯେ କହ ତ ଗୋ? କାଁ କରମୁ? ହଁ। ତତେ ଖାଲି କାମ ଧାମ ବି କିଛି ନାଇଁ କରେ। ଯେ କେନ୍ତା ହେବା କହ ତ? ତୁଇ ଖାଲି ବସିକରି ଖାଇବୁ। ହଁ, ଜଲଦି କହ। ହଗି ଦେବୁ, ଖାଇଦେବୁ, ଖାଇଦେବୁ, ହଗି ଦେବୁ, ହଗି ଦେବୁ। ଖାଇବୁ ଆଗ। ନେ, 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 ଠିକ୍, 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 ଠିକ୍ କହୁଛେ। ତାର ଅର୍ଥ କାମ ଧନ୍ଦା କିଛି କରେଇ କରେନି। ତୁଇ ଖାଲି ବସିକରି ଖାଇବୁ। ଖାଲି ହଗୁଥିବୁ, ଖାଉଥିବୁ, ଖାଉଥିବୁ। ତୁଇ ନି କହେବୁ, ତୋର କଥା ବେଲା ଟର୍ କରଛି, ଭର୍ତ୍ତି ଥିଲାନ ଦେଖୁଛୁ କି ନି? ଏ, ଆସ ଯିମା, ଆସ, ଆସ। ଆଁ? ଏନ୍ତା ବି ଥିସି। ନାଇଁ ଯାଅ ଆମେ। ନାଇଁ ଯାଅ? ଯେ ଯିବ କି ନାଇଁ ଯାଅ? ନାଇଁ ଯାଇପାରେ। ହେତେ ଯଦି ମନ ଥିଲା, ତୁମର ମନ ଥିଲା ତ ଯଦି ଯିବାର ନାଗି ନାଇଁ ଥାଇ, ନଥଲ କାହେଲେ ପିଲାକେ ଫୋନ କରିଥିଲୁ? କାହାକେ ଫୋନ କରି, କାଁ ବୋଲି କରି? ହେ ପିଲାକେ। କାଁ ବୋଲି କରି? ଆଗ ଭଞ୍ଜା, ନା ଗୋ ଭଞ୍ଜା, ତୁମର ମାମୁଁ ନାଇଁ ଥିଲେ ଆଏବୁ ନାଇଁ ଯିବୁ ଘର ଆଡ଼େ ଘାଁ, ଆଏବୁ ନାଇଁ ଯିବୁ ଘର ଆଡ଼େ ଘାଁ ବୋଲି ନଥଲ କାହେଲେ ଫୋନ କରିଥିଲୁ? ଏ, ତମର ଫୁଟଲା ଆଁଖି ଦେଖ ଯା, ପୁଖରା କାନା ଶୁନଛ, ଅଇ ଖାଇ। କେନ୍ କଥା ନାଇଁ ଜାନି ମୁଇଁ? କାଣା ଜାନିଛ? ସବୁ ଜାନିଛେଁ। କାଣା ଜାନିଛ କହ ତ? ଆଲୋ ଇ ରାଧାର କଥା ସବୁ ଜାନିଛେଁ। ଏ ତୁମର ହେ ବାଡ଼ିର କଥା ସବୁ ଜାନିଛେଁ। ଏ ତୁମେ ଜିଥାଉଁ ଦେଶ ମାରି ରେ ମୋର ବହୁ ଟୁରି। ପର୍ଛା ଧରି କରି। ଘିଚି ନେମି ତୋର ଡେନାକେ ଧରି, ହେ ମୋର ବହୁ ଟୁରି, ନେଇଯିମି ତୋର ଡେନାକେ ଧରି। ଦେଖୁଛୁ ବାବୁ ତୋର ମିତମାକେ, ଆଁ? ମାମୁଁ। ମାମୁଁ କେନେ ବଇଥିଲା? ମାମୁଁ ହେଟା ଦବଲେଇ ହେଇଗଲେନ। ହଁ, ବର୍ଷା ତର୍ସାରେ ଭିତରେ। ଜବରଦସ୍ତି ନେମା ବହୁ ଟୁରିକେ। ଆମେ ନାଇଁ ଯାଉଁ, ଯେନ୍ତା କଲେ ମନ ନାଇଁ। ହେ ପିଲା ମରିଗଲେ ଭଲ୍ ଲାଗବା କେନେ ବହୁ? ମାମୁଁ ଗୋ, ଏ, ଆଲୋ ଇ ରାଧାର କଥା ସବୁ ଜାନିଛେଁ। ହେ ବାଡ଼ିର କଥା ସବୁ ଜାନିଛେଁ। ଆରେ ଇ ରାଧାର କଥା ସବୁ ଜାନିଛେଁ। ହେ ବାଡ଼ିର କଥା ସବୁ ଜାନିଛେଁ। ଜିଥାଉଁ ଦେଶ ମାରି ରେ ମୋର ବହୁ ଟୁରି। ଘିଚି ନେମି ତୋର ଡେନାକେ ଧରି, ହେ ମୋର ବହୁ ଟୁରି, ନେଇଯିମି ତୋର ଡେନାକେ ଧରି। ଆର୍ ରାଧାକେ ନେମି ଯେ କାହ୍ନୁକେ ଦେମି, ବାଡ଼ିକେ ଆନମି ଯେ ହେତାକୁ ଦେମି, ରାଧାକେ ନେମି ଯେ କାହ୍ନୁକେ ଦେମି, ବାଡ଼ିକେ ଆନମୁ ଯେ ହେତାକୁ ଦେମି। ନାଇଁ ମାର ଘାଟି ଗୁଲି ରେ ମୋର ବହୁ ଟେରି। ଇଆଡ଼େ ଦେଖ। ଘିଚି ନେମି ତୋର ଡେନାକେ ଧରି, ହେ ମୋର ବହୁ ଟୁରି, ଆଜି ନେମି ତମକୁ ବୁହି କରି, ହେ ମୋର ବହୁ ଟୁରି, ନେଇଯିମି ତମକୁ ବୁହି କରି। ମତେ ରହି ନାଇଁ ପାରେ, ହଏ ଲୋ ରାଧା ଛଏଲା। ମଥୁରାରେ ଜନମ ଗୁପେ ବଢ଼ିଛେ, କଲା କାନୁ ସୁରୁ ପିଲା। ଆର୍ ନାଇଁ ଦେଖଲେ ତତେ ରହି ନାଇଁ ପାରେ, ହଏ ଲୋ ରାଧା ଛଏଲା। କାଏଁ ହେଲା ଯେ ତୁଇ ନାଇଁ ବୋଲୁଛୁ? ଘାଟି ସାନି କରି ମାରି ଦେଉଛୁ। ଆର୍ କାଏଁ ହେଲା ଯେ ତୁଇ ନାଇଁ ବୋଲୁଛୁ? ଘାଟି ସାନି କରି ମାରି ଦେଉଛୁ। କେତେ ସୁଡେରି ଫୁଲି ରେ ମୋର୍ ବହୁଟେରି। ଘିଚି ନେମି ତୋର୍ ଡେନାକେ ଧରି, ହେ ମୋର୍ ବହୁ ଟୁରି। ଆଝି ନେମି ତମକୁ ବୁହି କରି, ଏ ମୋର୍ ବହୁ ଟୁରି। ନେଇଯିମି ତମକୁ ବୁହି କରି।